ହ୍ୟାଲୋ ଫ୍ରେଣ୍ଡସ୍, ନମସ୍ତେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ନୂଆଖାଇ ଦେଖୁ ଦେଖୁ ସରିଗଲା। ଆଜି ହଉଛେ ବାସି ତିହାର। ଗାଧି ପାଧି କରି ଫ୍ରେଶ୍ ହେଲି, ପୂଜା ପାଠ କଲି, ଏବେ ରନ୍ଧାବଢ଼ା ଷ୍ଟାର୍ଟ କରବି। ଆଜି ବାସି ତିହାର ମାନୁଛୁଁ। ଦେଖ, ଆମର୍ ଘରେ ମଟନ୍ ଆନ୍ଲୁ ନା, ଆଜ୍ଞା କାଟୁଛନ୍। ଆଜ୍ଞା କାଟିଦେଲେ, ତାପରେ ମୁଇଁ ରାନ୍ଧୁଛେଁ। ଭାତ୍ ଆଉ ଡାଲି ବନାଲି ନା, ଏବେ ମଟନ୍ ଭାଜୁଛେଁ। ଭାଜି କରି ଖୁରି ଗୁଠାନେ ରଖିଦେଇଥିବି, ଇଟା ରାତିକେ ରନ୍ଧା ହେବା। ତାପରେ ମୁଇଁ ମଟନ୍ ରାନ୍ଧବି। ଆଉ ଗୁଟେ କଢ଼େଇନେ ଭଜା ବି ବନଉଛେଁ, ଦେଖଉଛେଁ। ଦେଖ, ଭଜା କେତେ ବଢ଼ିଆ ହେଇଛେ, ଭଲ୍ ଲାଗୁଥିଲା। ଭଜା ବି ବନିଗଲା ନା। ଏନ୍ତା ଗୁଟେ ଦିନ ଆଏସି ବରସ୍କେ ଥରେ, ସମସ୍ତଙ୍କର୍ ଘରେ ନନଭେଜ୍ ହେସି। ଆଜି ଆଇଛେ ସେ ଦିନ। ଆଉ ଆଜି ତ ସମସ୍ତଙ୍କର୍ ଘରେ ଦୁଇ ଓଲି ନନଭେଜ୍ ହେବା। କିଏ ମାଛ ଆନିଥିବେ ତ କିଏ ମଟନ୍ ଆନିଥିବେ। ଆଜି ଆମ ଘରେ ଦୁଇ ଓଲି ମଟନ୍ ରନ୍ଧା ହଉଛେ। ଅଧା ରଖ୍ଲି ନା ମୁଇଁ ରାତିନେ ରାନ୍ଧବା ଲାଗି, ଆଉ ଅଧାକେ ଏବେ ରାନ୍ଧୁଛେଁ। ଆଉ ମୁଇଁ ନଖିନେ ରାନ୍ଧୁଛେଁ। ନଖିନେ ରାନ୍ଧଲେ କୁକର୍ନେ ସିଝାବାର୍ ନାଇଁ ପଡ଼େ ନା। ନଖିନେ ରାନ୍ଧବ ବେଲେ ନିକେ ଗ୍ୟାସ୍ ମିଡ଼ିୟମ୍ ରଖିକରି ପ୍ଲେଟ୍ ଡାବି ଡାବି ଭାଜ୍ବ ବେଲେ ନିକେ ବଢ଼ିଆ ସିଝସି। ଆଉ କଲର୍ ବି ଭଲ୍ ଆଏସି, ଭଲ୍ ବି ଲାଗ୍ସି। ଆଉ ଦେଖ, ମୋର୍ ମଟନ୍ ବି ବନିଗଲା ନା, ଆଲୁ ପକେଇଛେଁ। ଏବେ ଖାନା ପିନା କର୍ମୁ, ଗ୍ୟାସ୍ ଅଫ୍ କରବି। ଆଉ ଇ ଭିଡ଼ିଓ ହଉଛେ ତାର୍ ଆର ଦିନର୍, ତିଆସି ଦିନର୍ ଭିଡ଼ିଓ। ତିଆସି ଦିନେ ବି ମଟନ୍ ଅଣା ହେଇଛେ। ପହେଲା ଆଲୁକେ ଭାଜୁଛେଁ, ତାପରେ ନେ ଆଲୁକେ କାଢ଼ିଦେଲି, ମସଲା ମସଲି ସବ୍ କଷିଦେଲି, ତାପରେ ମଟନ୍ ପକାଲି, ଆଲୁ ପକାଲି ଆଉ ସ୍ୱାଦ ଅନୁସାରେ ଲୁଣ ଦେଲି ଆଉ ପ୍ଲେଟ୍ ଡାବି ଡାବି କରି ଭାଜୁଛେଁ। ମଟନ୍ନେ ଆଲୁ ପକାଲେ ନିକେ ବଢ଼ିଆ ଲାଗ୍ସି, ଭଲ୍ ଲାଗ୍ସି। ମଟନ୍ ବି ଭଲ୍ ଲାଗ୍ସି ଆଉ ମଟନ୍ର ଆଲୁ ବି ବଢ଼ିଆ ଲାଗ୍ସି। ଦେଖ, ମୁଇଁ ଏବେ ଛତ୍ ଉପରେ ଆସିଛେଁ। ଆମର୍ ଗାଁରେ ଦୁଇ ତିନ୍ ଜାଗାନେ ଗଣେଶ ପୂଜା ହେଲା, ଗୁଟେ ଜାଗାଟା ଏବେ ବିସର୍ଜନ କରି ନଉଛନ୍। ତ ଦେଖବାର୍ ଲାଗି ମୁଇଁ ଛତ୍ ଉପରେ ଆସିଛେଁ। ଆଉ ଦେଖ, ମୋର୍ ଫ୍ରେଣ୍ଡ ମାନେ ବି ଦେଖୁଛନ୍ ଗଣେଶ ବିସର୍ଜନ। ଆଉ ଆମର୍ ଆଗ୍ ଆଡ଼ର୍ ଡୁଲି ମାନଙ୍କର୍ ଚାଷବାସ ତ ବହୁତ ସୁନ୍ଦର ହେଇଛେ। ଧାନ୍ ଦେଖ, ପୁରା ଗ୍ରୀନ୍ ଗ୍ରୀନ୍ କରି ବହୁତ ସୁନ୍ଦର ହେଇଛେ। ଛାତ ଉପରେ ନୁ ଆସ୍ଲି ଆଉ ମଟନ୍ ବନଲା କି ନି ବୋଲିକରି ପ୍ଲେଟ୍ ଖୋଲ୍ଲି ଆଉ ଦେଖୁଛେଁ, ମଟନ୍ ବି ବନିଗଲା ନା। ଏବେ ଓହ୍ଲାବି, ତାପରେ ପାପଡ଼ ଛାନବା ଲାଗି କରେଇ ଗରମ କରବି, ତେଲ୍ ପକାବି ଆଉ ପାପଡ଼ ଛାନବି। ଗାଁନେ ଜାଣା ବି ପୂଜା ପାଠ ହଉଛେ ବେଲେ ଏନ୍ତା ଭସାଣି ଯାତ୍ରା ଦେଖବାର୍ ଲାଗି ଭଲ୍ ଲାଗ୍ସି। ବେଲେ ପିଲାମାନେ ବହୁତ ସୁନ୍ଦର ଡ୍ୟାନ୍ସ ବି ଦେସତ୍, ଆରୁ ବଜା ବାଜୁଛେ ବେଲେ ଗାଁ ବି ଶବଦ୍ ଲାଗ୍ସି, ଦେଖବାକେ ବି ଭଲ୍ ଲାଗ୍ସି। ଦେଖ, ଏନ୍ତା କରି ସବୁ ପାପଡ଼କେ ଛାନି ଦେସି ପହେଲା, ତାପରେ ପାଣି ଗରମ କରବି ଆଉ ସମସ୍ତଙ୍କେ ଖାନା ପିନା ଦେବି। ଆଉ ଇ ଭିଡ଼ିଓ ହଉଛେ ସନ୍ଧ୍ୟାର ଭିଡ଼ିଓ, ଆଉ ଗୁଟେ ଜାଗାର ଗଣେଶ ବିସର୍ଜନ କରୁଛନ୍। ଆଉ ଦେଖ, ସକାଲର ଭିଡ଼ିଓ ଏଇଟା। ମୁଇଁ ଫୁଲ୍ ତୁଲୁଛେଁ, ଅପରାଜିତା ଫୁଲ୍। ଆଉ ଆମର୍ ଅପରାଜିତା ଫୁଲ୍ ବୁଟା ଦେଖୁ ଦେଖୁ କେତେ ବଡ଼୍ ହେଇଗଲା, ପୁରା ଝାପଡ଼ୁ ହେଇଗଲା ନା, ନାଇଁ ତ ପତର୍ ବି ବେଶୀ ନାଇଁ ଥି। ଫୁଲ୍ ବି ଭଲ୍ ଫୁଟୁଛେ, ସବୁଦିନ ଡେଲି ତୁଲୁଛେଁ ମୁଇଁ। ପୂଜା ପାଠ କଲି, ଫୁଲ୍ ତୁଲଲି ଆଉ ତାପରେ ରନ୍ଧାବଢ଼ା ଷ୍ଟାର୍ଟ ହେଇଛେ, ମୋର୍ ଡେଲି ରୁଟିନ୍। ଭାତ ଆଉ ଡାଲି ବସେଇଛେଁ। ଆଉ ଦେଖ, କୁମଡ଼ା ପତର୍, କୁମଡ଼ା ଫୁଲ୍ ଅଣା ହେଇଛେ ସକାଲ ସକାଲ। ତ ଇଟା ଫ୍ରେଶଟା, ତାଜାଟା, ଏବେ ତୁଲି କରି ବୁଟା ନୁ ଅଣା ହେଇଛେ। ଫୁଲ୍ ବି ଏବେ ତୁଲା ହେଲା, ବଢ଼ିଆ ପୁରା ବଗାଲ ବଗାଲ ହେଇଥିଲା ଫୁଲ୍। ଏଟା ଏବେ ବାଛବି, ତାପରେ କଟା ଛଟା କରବି, ଧୁଆ ଧୁଇ କରବି ଆଉ ରାନ୍ଧବି। କୁମଡ଼ା ପତରକେ ତ ହଣୁଆ ପିଆଜ ରସୁଣ ଦେଇକିନା ପରଜିବି ଆଉ କୁମଡ଼ା ଫୁଲ୍କେ ବେସନ୍ ଚଟକିକିନା ଛାନବି। ଭଲ୍ ଲାଗ୍ସି ବେସନ୍ନେ କୁମଡ଼ା ଫୁଲ୍କେ ଛାନଲେ। ତ ମୁଇଁ ଦେଖ, ବାଛା ବୁଛି କରୁଛେଁ। ବାଛଲି ଆଉ ସବୁ ଅଲଗା ଅଲଗା କରି ବାଛଲି, ଅଲଗା ଅଲଗା ଧୋଇଲି। ଆଉ କୁମ୍ହଡ଼ା ପତର୍କେ ତ ସିଝେଇଛେଁ ପାଣି ଟିକେ ଦେଇକିନା। କୁମ୍ହଡ଼ା ପତର୍ନେ ବେଶୀ ପାଣି ଦେଇକରି ସିଝାବାର୍ ନି ପଡ଼େ। ବେଶୀ ପାଣି ଦେଲେ ନିକେ ବହୁତ ସିଝି ଯାସି, ହେତେ ବି ଖାସ୍ ନି ଲାଗେ। ଅଳ୍ପ ଟିକେ ପାଣି ଦେଇକିନା ସିଝାବ ବେଲେ ଫେର୍ ପତର୍ନେ ବି ପାଣି ପାଜେ ରହେସି, ହେଇଯାଏସି। ତ ଇନେ ନିକେ ସିଝି ସାରଲା ପରେ ନେ ରସୁଣ, ପିଆଜ, ହଣୁଆ ଦେଇକିନା ପରଜ ବି ବଢ଼ିଆ ଲାଗ୍ସି, ହଣୁଆ ପକେଇ କରି କୁମ୍ହଡ଼ା ପତର୍ ରାନ୍ଧଲେ। ଆଉ ଦେଖ, ଡାଲି ବି ସିଝିଗଲାନା। ତାପରେ ଇଆଡ଼େ କରେଇ ମଡ଼ାବି ଆଉ କୁମ୍ହଡ଼ା ଫୁଲ୍କେ ଭାଜିବି। ଆଉ ଦେଖ, ଇଣ୍ଡକ୍ସନ୍ରେ ଗୁରସ୍ ବସେଇଛେଁ। ବେଲେ ସକାଲ ସକାଲ ନିକେ ଆମର୍ ସବୁଆଡ଼େ ନେ ଚୁଇଲ୍ ଜଲସି, ଗ୍ୟାସ୍ ବି ଜଲସି, ଇଣ୍ଡକ୍ସନ୍ ବି ଜଲସି, ହେନ୍ତା ସବୁ ହେ। କୁମ୍ହଡ଼ା ଫୁଲ୍ ଛାନବାର୍ ଲାଗି ମୁଇଁ ବେସନ୍ ଗୁଲୁଛେଁ। ଆଉ ବେସନ୍ରେ ଦେଇଛେଁ ହଲ୍ଦି ଗୁଣ୍ଡ, ମରିଚ ଗୁଣ୍ଡ ଦେଇଛେଁ, ତାପରେ ଅଳ୍ପ ଟିକେ ଗରମ ମସଲା ଦେଇଛେଁ, ଆଉ ସ୍ୱାଦ ଅନୁସାରେ ଲୁଣ ଦେଇଛେଁ। ଆଉ ଭଲସେ ଗୁଲି ଦେଲି, ବେଶୀ ମୋଟା ନି କି ବେଶୀ ପତଲା ନାଇଁ। ତାପରେ ମୁଇଁ କୁମ୍ହଡ଼ା ଫୁଲ୍କେ ଦୁଇଟା ହାତେ ଧରିକିନା ଏନ୍ତା ଚେପି ଦଉଛେଁ, ସେ ପାଣିଟାକେ ଚିପି ଦଉଛେଁ। ଆଉ ପାଣି ସାଙ୍ଗେ ଦେବ ବେଲେ ନିକେ କଢ଼େଇର୍ ତେଲ୍ ନେ ପକାବ ବେଲେ ବେଶୀ ତୁଡ଼େ ଚଢ଼ ଚାଢ଼ ଚଢ଼ ଚାଢ଼ ହେଇକରି ବେଶୀ ଦୂର୍କେ ତେଲ୍ଟା ଉଫରସି। ଆଉ ଏନ୍ତା ଚିପି ଦେଇଥିବ ବେଲେ ବେଶୀ ନି ଚଢ଼ ଚଢ଼ାଏ, ବେଶୀ ଦୂର୍କେ ତେଲ୍ଟା ନି ଉଫରେ। ପ୍ଲେଟ୍ ଖୋଲି କରି ଦେଖୁଛେଁ ତ ଶାଗ୍ ବି ସିଝିଗଲାନା, ଆଉ ଅଳ୍ପ ଟିକେ ପାଣି ଅଛେ। କୁମ୍ହଡ଼ା ପତର୍ ଶାଗ୍କେ ପୁରା ସୁଖା ନାଇଁ କରବେ, ପରଜିଲା ବେଲେ ପୁଡ଼ି ଯାଏସି। ଆଉ ଅଳ୍ପ ଟିକେ ପାଣି ଥିଲେ ନିକେ ଭଲ୍ ହେସି। ତ ଦେଖ, ମୁଇଁ ବି ଅଳ୍ପ ଟିକେ ପାଣି ଅଛେ, ତ ମୁଇଁ ପ୍ଲେଟ୍ ନେ କାଢ଼ି ଦଉଛେଁ। କାଢ଼ି ଦେସିଁ ଆଉ କରେଇକେ ଟିକେ ଧୋଇଦେବି, ନାଇଁ ତ ହେନ୍ତା ଯଦି ମଡ଼େଇ ଦେବ ଗ୍ୟାସ୍ରେ ବେଲେ କଲା କଲା ହେଇଯାଏସି, ଭଲ୍ ନାଇଁ ଦିଶେ। ତ ଧୋଇଦେଲେ ପୁରା ବଢ଼ିଆ ହେସି। ଧୋଇକରି ଗ୍ୟାସ୍ ନେ କରେଇ ମଡ଼ାଲି, ତାପରେ ତେଲ୍ ଦେବି ଆଉ ସୋର୍ଷ, ମରିଚ ଫୁଟନା ଦେବି, ତାପରେ ରସୁଣ ପିଆଜ ଦେବି ଆଉ ହଣୁଆ ବି ମୁଇଁ ଧୋଇକରି ରେଡ଼ି କରିଛେଁ। ଆଉ ହଣୁଆକେ ଧୋଇକରି ଏକା ପକାବେ। ଯେନ୍ ଛୋଟିଆ ଛୋଟିଆ ବେଲ୍ ମାନେ ଥିସି, ନାଇଁ ଧୋଇବ ବେଲେ ନିକେ ଖାଇଲା ବେଲେ ଚାବି ହେବା, ଭଲ୍ ବି ନି ଲାଗେ। ସେଥିର୍ଲାଗି ହଣୁଆକେ ଧୋଇଦେଲେ ଏକା ଭଲ୍ ହେସି। ହଣୁଆକେ ଧୋଇକରି ପକାବେ ଆଉ ଭଲ୍ସେ ହଣୁଆକେ ଟିକେ ଭାଜ୍ବେ। ତାର୍ ପରେ ଯାଇକରି ଯେନ୍ ସିଝାଲା କୁମ୍ହଡ଼ା ପତର୍କେ ଦେବେ। ତ ଆମର୍ ଗାଁ ଗହଲି ମାନଙ୍କର୍ ନେ ଏନ୍ତା କରି ବେଶୀ କରି କୁମ୍ହଡ଼ା ପତର୍କେ ଏନ୍ତା କରି ଏକା ରାନ୍ଧିକରି ଖାଏସୁଁ, ବଢ଼ିଆ ଲାଗ୍ସି। ସୋର୍ଷ, ମରିଚ ଫୁଟନା କଲି ଆଉ ଏବେ ରସୁଣ ଚୋପୁଛେଁ, କଢ଼େଇର୍ ତେଲ୍ ନେ ପକାବି। ଆଉ ରସୁଣର୍ କଲି ଟିକେ ବଡ଼ ବଡ଼ ଥିଲା, ଛୋଟିଆ ଛୋଟିଆ କଲି ହେଇଥିଲେ ନାଇଁ ଚୁପିଥିଲେ ବି ହେଇଥିତା। ତାପରେ ଏବେ ପିଆଜ ଦେବି। ଆଉ ହଣୁଆ ତ ଧୁଇକରି ରଖିଛେଁ, ତାକେ ଚିପି କରିଦେବି। ନାଇଁ ତ ପାଣି ସଙ୍ଗେ ଦେବ ବେଲେ କେତେ ଟାଇମ୍ ଭାଜୁଥିବ, ଚିପି ଦେବ ବେଲେ ବେଶୀ ଟାଇମ୍ ନି ଲାଗେ ଭାଜବା ଲାଗି। କୁମ୍ହଡ଼ା ପତର୍ ପରଜି ସାରଲା ପରେ ଏବେ ମୁଇଁ ଡାଲି ପରଜିବି। ଆଉ ଡାଲି ଟିକେ ମୋଟା ହେଲା, ପାଣି ଟିକେ ଦେସି, ଗରମ କରବି ଆଉ ପରଜିବି। ରେଡ଼ି ହେଇଗଲା କୁମ୍ହଡ଼ା ପତର୍ ଶାଗ୍। ଦେଖ କେତେ ବଢ଼ିଆ ହେଇଛେ, ଭଲ୍ ଲାଗୁଥିଲା। ଦେଖ, କୁମ୍ହଡ଼ା ଫୁଲ୍ ବି ସବୁ ଛାନି ଦେଇଛେଁ। ବେସନ୍ ଦେଇକରି କୁମ୍ହଡ଼ା ଫୁଲ୍କେ ଏନ୍ତା କରି ଛାନବ ବେଲେ ନିକେ ସଭେ ଖାଇଦେସନ୍। ଆଜିର୍ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍ ଆଉ ନିଜର୍ ଫ୍ରେଣ୍ଡ ମାନକର୍ ସାଙ୍ଗେ ବି ସେୟାର କରିଦିଅନ୍। ଖରା ଦଉଥିଲା ଆଉ ଦେଖୁ ଦେଖୁ 10 ମିନିଟ୍ ବର୍ଷା ହେଇଗଲା।